ହ୍ୟାଲୋ ଗାଇସ୍, ତମେ ଦେଖୁଥିବ ଆମେ ଆଜି ଖଲା ଟିକେ ଚାଛୁଛୁ। ଆମର୍ ଖେତ୍ ଅଛେ ଇଟା, ଖେତ୍‌କେ ଟିକେ ସଫା କରୁଛୁ। ଇନେ ଏବେ ଧାନ୍ କଟା ଚାଲିଛେ ତ, ଧାନ୍ ଆନମୁ ରଖମୁ। ତ ଆମେ କରୁଛୁ ଏକ, ଦୁଇ, ତିନ୍, ଚାର୍ ଲୋକ୍ ସାଫ୍ କରୁଛୁ। ଦେଖ, ସବୁ ଚାଛି ସାରନୁ ନା ଯେ, ବାସ୍ ଏଟା ଟିକେ ଫିକବାର ଅଛେ କେଚଡ଼ା। ଆରୁ ଇଟା ଖରମ୍ କଦରିଆଟା କିଛି କାମ୍ ନାଇଁ କରେ। ଏନ୍ତା ଏନ୍ତା ବୋଲେ ହେଟା କାଣା କରାଯାଉଛି? ଏନ୍ତା ଏନ୍ତା ବୋଲେ ଏନ୍ତା ଏନ୍ତା। ହେଲା। ଏ, କମ୍ କମ୍ ନଉଛ। କିଏ? ତୁଇ ସେ କାଁ କାମ୍ କରୁଛୁ? ଜହ ଲଦଲେ ନାଇଁ ହୁଏ କେଁ? ଏଇଟା ସବୁ ଘାସ ଚଞ୍ଚା ହେଇଛେ ନା, ବାକି ଟିକେ ଫିକି ଦଉଛୁ କି ନି? ଇତି ଭୁଜି କରମୁ, ଭୁଜି, ଭୁଜି। ହଏ। ବିହା ଅଛେ, ବିହା ଅଛେ, ଇତାର ବିହା, ଇତାର ବିହା, ଇତାର ବିହା ଅଛେ, ଭୁଜି କରମୁ ହେଲା। ଭୂପେନ ଭାଇ, ଏ ଦେ, ବିଣାର ବିହା କରମୁ, ବିଣା ଦେଖ, ତାର ବିହା କରମୁ ହେଲା। ପୁରା ଭୁଜି ବ୍ୟବସ୍ଥା କରାଯାଉଛି ନା ହେଲା। କାଲି ସେ ବଡ଼ ମୌକା ବନେଇ ବିହା ହଉଛେ ବୋଲି କରି। ଇ ତ ବିହା ତୁମର ଭୁଜି ଖାଇବୁ କି ନାଇଁ ବୋଲି କରି। ଦେଖ, ଦେଖ, ଏଥର ଖୋବ୍ ଖୋବ୍ ନୁହେଁ, ଦେଖ, ଇଆଡ଼େ, ଇଆଡ଼େ। ଖୋବ୍ ଖୋବ୍ ପୁରା ଆଗେ, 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 ଦେଖ, ଦେଖ। ନାଇଁ ହଉଛେ, ଫିର୍ ଭି କମ୍ ହେଲା। ଆମର୍ ଖଲା ସଫା ହେଇକରି ରେଡ଼ି ହେଇଗଲା, ପୁରା ଚକାଚକ୍। ବାସ୍, ଏବେ ଆମେ ଟିକେ ଗାଧି ପାଧି କରି ରେଡ଼ି ହେମୁ। ଆରୁ ଯଦି ଭିଡ଼ିଓ ଟିକେ ଭଲ୍ ଲାଗଲା ବୋଲେ ଗୁଟେ ଲାଇକ୍ କରିଦିଅ।